ପଚରାମୁ ଗୋ। କାଣା ପଚରାମି ଜାନିଛ? ଇ କୃଷ୍ଣଚନ୍ଦ୍ର ଭଗବାନ ତ ଏଡ଼କି ଟିକେ ଯେନ୍ଟା କି ସେ ପୁତନା ନାରୀ, ଇ କୃଷ୍ଣଚନ୍ଦ୍ର ଭଗବାନକେ କ୍ଷୀର ଖୁଆବାର ଲାଗି ଆଇଥିଲେ, କିନ୍ତୁ ସେ କୃଷ୍ଣଚନ୍ଦ୍ର ଭଗବାନ ସେ ପୁତନା ନାରୀକେ କାଁଥି ଲାଗି ମାରି ଦେଇଥିଲେ, ସେ କଥାଟେ ପଚରାମି ନି କେମେ ମୁଁ ଗୋ। ଆଗ ପୁତନାର ପୂର୍ବ ଜନମ, କହିଦେବ ମୋର ମଧୁସୂଦନ ବା, କହିଦେବ ମୋର ମଧୁସୂଦନ। ମାମୁଁ, ମତେ କିଏ ଗୋଟେ ଡାକୁଥିଲା ପିଲା? ଆର୍ କେ ଡାକବା ରେ ମା? ଦେଖ ତ, ହେ ଡାକ ଶୁନିକିରି ମୋର୍ ଛାତି ଲୋ ଥରି ଯାଉଛେ ମାମୁଁ। ନାଇଁ ଥୁକି ହେଲୁ। ଥୁକି ଦେଲେ ଡର ଛାଡ଼ସି। ଆରେ କେ ପଟ ପାଟ। ମାମୁଁ ଗୋ, ଆଗ କିଏ ଡାକିଲା, କା କଥା ହେଲା? ଆଗ କିଏ ଡାକିଲା, କା କଥା ହେଲା, ଝୁମୁରା ମୋର୍ ଭାଙ୍ଗି ଗଲା। ଏ ଦୂତୀ ବରି କିଏ ଡାକୁଛେ, ମୋ କାନ ଶୁଭିଲା। ଆଗ ଦୂତୀ ବରି କିଏ ଡାକୁଛେ, ମୋ କାନ ଶୁଭିଲା। ମାମୁଁ ଗୋ, ଆଗ କିଏ ଡାକିଲା, କା କଥା ହେଲା? ଆର୍ କିଏ ଡାକିଲା, କା କଥା ହେଲା? ଆର୍ କିଏ ଡାକିଲା, କା କଥା ହେଲା, ଝୁମୁରା ମୋର୍ ଭାଙ୍ଗି ଗଲା। ଦୂତୀ ବଲି କିଏ ଡାକୁଛେ, ମାମୁଁ କାନ ଶୁଭିଲା। ଦୂତୀ ବଲି କିଏ ଡାକୁଛେ, ମାମୁଁ କାନ ଶୁଭିଲା। କେନ ଭାଲ କାଣା ହେଲା? ଦୂତୀ ବଲି କିଏ ଡାକୁଛେ, ମାମୁଁ କାନ ଶୁଭିଲା। ମାମୁଁ ଗୋ, ଆଗ ପଲଙ୍କ ପରେ କେଣେ ସୁଖରେ ଯାଉଥିଲା ନିଦ ମୋର। ଏ ପଲଙ୍କ ପରେ କେଣେ ସୁଖରେ ଯାଉଥିଲା ନିଦ ମୋର। ଆର୍ ଦୂତୀ ଚତୁରୀ ଆସ ଝାଗରି ମା ଡାକୁଛେ ଥରକେ ଥର। ଦୂତୀ ଚତୁରୀ ଆସ ଝାଗରି ମା ଡାକୁଛେ ଥରକେ ଥର। ହେ କେନ ଭାଲ କାଣା ହେଲା? ଦୂତୀ ବଲି କିଏ ଡାକୁଛେ, ମାମୁଁ କାନ ଶୁଭିଲା। କିଏ ହେଇଥିବା ବୋଲୁଛେ, ମୋର ମନଟା ଘାଟି ଗୁଲି ହେଇଯାଉଛେ। କିଏ ହେଇଥିବା ରେ ମା? ଏ ଦେଇ ମାନେ କାଁ ବୋଲଛେ? ହେତି ଲାଗି ବଇଛନ୍ ଯେ ମାମୁଁ ଗୋ, କିଏ ହେଇଥିବା ବୋଲି ଭାବୁଛେ ଜାନିଛୁ? ଆଗ ନନ୍ଦ କୁମାର ହେ ତ ଗାଦାରେ ଡାକୁଥିବେ ମତେ। ଇ ନନ୍ଦ କୁମାର ହେ ତ ଗାଦାରେ ଡାକୁଥିବେ ମତେ। ଆର୍ ଯାସି ଝାକରି ଫେରାଇମି ଫିରି ମା, ଗୀତା ରସିକ ଲେଖିଛି। ଆର୍ ଯାସି ଝାକରି ଫେରାଇମି ଫିରି ମା, ଗୀତା ରସିକ ଲେଖିଛି। କେନ ଭାଲ କାଣା ହେଲା? ଦୂତୀ ବଲି କିଏ ଡାକୁଛେ, ମାମୁଁ କାନ ଶୁଭିଲା। ମାମୁଁ, ସତ୍ କହେବାକେ ଗଲେ, ଇନେ ମୋର୍ ଚିହ୍ନାର୍ କି ଜନା ହେ ଗୋପପୁରର୍ ଛିଆ ବାବୁ, ବୁନ୍ଦେ ବାବୁ, ଥୁବେ ବାବୁ ହେଇଥିବେ କାଁ ବୋଲୁଛେ ମାମୁଁ ଗେ। ସେ ଏଡ଼କି ବାବୁ। ହଏ, ଏଡ଼କି ବାବୁ ଥିସି। କେନ୍ତା ସେ ବୁନ୍ଦେ ବାବୁ, ଥୁପେ ବାବୁ? କାଲ୍ ମୁଇଁ ହାତ ତ ଏଡ଼କି ବାବୁ ବଏଲି। ଏ, ବଡ଼ଟେ ହେଲାଣୁ ନି ବୁଲତୁ। ଚାଲ୍ ତ ବାବୁ, ନିକେ ଯିମା ଚାଲ୍। ଯିମା। ଯଦି ନାଇଁ ଡାକି ପାରବେ, ହଁ। ଆମର ହେ ବାର ଶୁନେ ଛାଡ଼ି ଦେବୁ। ତମର ବାର ବାରସୁନ୍। ହଁ ପିଲା। ହେଟା ତ। ହଁ। ବା, ତମର ବାରସୁନ୍ କେ କିଏ ଯିବା ରେ ମା? କାଁ କାଜେ? ଇହା ପିଲାତି ମାନେ ଅଛନ୍। ପିଲାତି, ବିଲାତି ବଲବୁ। ଓ, ବିଲାତି, ପିଲାତି। ନାତି ନାତେନ ଦେଖଲା ଦେଖୁଛୁ ରେ, ଆଉ ତୋର ଭେନେ ନାଇଁ ଜାନୁଛେ। ଚାଲ ଯିମା, ଚାଲ ପିଲା ନିକେ ଚାଲ। ଆଗ ନିଜ ପୁରେ ଥାଇ ହି ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି ମୋର ଗୃହ ବିରତି। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି ମୋର ଗୃହ ବିରତି। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି ଗୋ, ଗୃହ ବିରତି। ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହ ଅଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତୀ କାବିୟ ଏ ଦୂତିକାକୁ, ଦୂତିକାକୁ। ଦେଖି ହରଷ ନନ୍ଦ କୁମର ଦୂତିକାକୁ। ଏ ମା ଗୋ। ମା ପର ପାଞ୍ଚରା। ଇ କାଲ ମୁହାଁ ବାଟ ଚାଲବୁ କାଁ ରେ ଆଉ? ଆଗେ, ଆ ଦେଖିଆ। ଏ ଭୁଲା ଦେଖିଆ। ଏରା ପିଲାଟେ ବଲବୁ ଆର୍ ସାଙ୍ଗେ ଯିବୁ। ଆ ଦେଖ, ତୋର ବୁଆ ଥୁତନା ଆଡ଼େ ଦେଖୁଥିସି। ଏ ଦେଖ, ଏ ବୁଆ, ଏ ଦେ। ଦେଖଲି, ଦେଖଲି? ଦେଖଲୁ? ପିୟୁଷ। ପିୟୁଷ ନାଇଁ ଗୋ। ଦେଖଲି, ଦେଖଲି। କାଣା ଦେଖଲୁ? ବା? ଓ, ବାବୁ ଦେଖଲୁ। ନା ଗୋ, ଇଟା ସେ ବାବୁ? ଇଟା ସେ ବାବୁ ହେଲେ ମୁଇଁ ହଉଛେ ଡାବୁ। ତୁଇ କାଣା ଡାବୁ? ମୋର ପାଖକେ ଆଇବୁ ନାଇଁ? ମୁଇଁ ତିହାର ବାହାର କରୁଛେଁ। ମୁଇଁ ବି କରୁଛେଁ। ତୁଇ ବି ତିହାର। କେନ୍ ତିହାର କରସ? ମୁଇଁ ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ରବିବାର, ସୋମବାର। ସୋମବାର କରସ? ସୋମବାର କରସି। ମୁଇଁ ଡେଲି ଯା ମଙ୍ଗଳବାର କରୁଛେଁ, ଆର୍ ଗୁଟା ଗୁଟା। ବୋଇଲେ ତୁଇ ଆଇଁଷା ପେଟିଆଟା। ଉଠ କରି ହୋ। ହଇ କି ବାପ ଧନ କଳା କହ୍ନେଇ। ହଇ କି ଦୂତୀ ସୟନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ ସୟନୀ। ଏତେ ରାତିରେ? କାମ ଖବର ଥିଲେ ତ ଯେତେବେଲେ କାମ ଥିସି, ହେତେବେଲେ ଏକା ଡାକସି। ତାହେଲେ ଯାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ହେ ମାଲା ରେ କାନମା। ଇ ସାମାନ ପତର ଖୁଲବନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକରି କହ ବଇଲି। ମନ ଭିତରର କଥା। ଯେ ମାମୁଁ, ଏନ୍ତା କରି ପଚରାଲେ ପିଲା ନାଇଁ କହେ, କାହିଁ ଗଲା ଭୁଲା ବଲସି। ଯେ ମାମୁଁ ଗୋ, ହେ କାଏଁ ହେଲା ଯେ କଳା କାହ୍ନୁ? ଏ କାଏଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁହିଟାକେ ରେଥି ରେଥି, ଆଖି ଦୁହିଟାକେ ରେଥି ରେଥି। ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହସି ଦଉଛେ, କାନ୍ଦି ଦଉଛେ, ହସି ଦଉଛେ, କାନ୍ଦି ଦଉଛେ। ଏ ବା, ହସି ଜାନଲୁ ନା? ହେ ମୁଗୋ, କାଥି ଲାଗି କହୁଛେଁ ଜାନିଛୁ? ହେ କାଏଁ ହେଲା ଯେ କଲା କାହ୍ନୁ? କାଏଁ ହେଲା ଯେ କଲା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଲା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ, କାଏଁ ହେଲା ଯେ କଲା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଲା କାହ୍ନୁ? ଏ ମା। ହେ ମୁଗୋ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସ। ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସ। ଆର୍ ଯେନ୍ତା ଶୂନ୍ୟ ହେଲା ବାରି ବାଟ ମାଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ, କାଁ ହେଲା ଯେ କଲା କାହ୍ନୁ? ଜଣକର ବିପଦ ପଡ଼ାକେ କାହ୍ନୁ ଦାଁତ ଦେଖାଉଛେ। ତୋତେ କହୁଛେ ବାବୁକେ। ମାମୁ ଗୋ, ହେ କାଁ ହେଲା ଯେ କଲା କାହ୍ନୁ? ହେ କାଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଁ ହେଲା ଯେ କଲା କାହ୍ନୁ? କେନା ଗାଏ ବାବୁ ଗାଏ? ତାର ମନେ ମନେ ବାବୁ ବୋଲି ଯାଉଛେ। ତୁଇ କାଁ ରେ କଲିଆ ଢୁସେ? କଲିଆ ଢୁସେ। ମୁଇଁ ତତେ ବାବୁ ବୋଲଥିନି। ତତେ ପିଲା ବୋଲବୁ। ଇ ପିଲା ଅଲଗା ଆର୍ ବାବୁ ଅଲଗା? ହଁ, ହଁ। କେନ୍ତା? ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ମେଛା ନାଇଁ ଥିସି, ଆ ଦେଖ ବାବୁ। ହଏ ରେ ବାବୁ। ଇ ମେଛାକେ ଦେଖୁଛେଁ ମୁଇଁ? ମୁଇଁ ତ ସାଇଜକେ ଦେଖୁଛେଁ। ହେତି ଲାଗି ବୋଲଛୁ। ହେନ୍ତା ନାଇଁ ମାମୁ, ଇ ପିଲାର କଥାବାର୍ତ୍ତା ମତେ ସହଜ ଲାଗ୍ସି। ହେଲେ କାଥି ଲାଗି ପିଲା ଲାଗି ଘାଟିସାନି ହଉଛି ଜାନିଛୁ? ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହା କାକେ ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହା କାକେ ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଲା କାହ୍ନୁ? ବୋଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣ ନାହିଁ କି, ରଙ୍ଗାଧର ବେଶ ଯହିଁ ପାଇକି ଗୋ ରୂପାଲୁଣି ତୁଳେ ମୁଇଁ କରିବଇଁ ରାସ ଆଜି ଯାଏ ଅବଶ୍ୟ ଦୂତିକା ଗୋ ଦୂତିକା। ମୋଟେ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ସୟନୀ। ହେ କି କଳା କାନୁ ବାପ ଧନ। କାଣା ହେଇଛି ଜାଣିଛ? କାଣା ହେଇଛି ଗୋ? ଆଜି ଗୁଟେ ମୁଇଁ ବିପଦରେ ପଡ଼ିଛି ସୟନୀ। ତମେ ମତେ ରକ୍ଷା ନାଇଁ କଲେ ଆର୍ କିଏ ରକ୍ଷା କରବା ଗୋ? ଇ ମା, ମୁଇଁ କାଇଁ ଯାସି ରେ ମା? ହଁ ସୟନୀ, ତମେ ଏକା ମୋର ସାହା ଭରସା। କାଁ ବିପଦରେ ପଡଲ ଗୋ? କାଁ ବିପଦରେ ଜାଣିଛ? କାଁ ବେ? ଆଜି ମୁଇଁ ଯମୁନା କୂଲକୁ ଯାଇଥିଲି ସୟନୀ। ହଁ। ସେଇ ଯମୁନା କୂଲେ ମୋର ମାଇକେ ଦେଖିଲା ବେଳୁ ମୋର ମନ ଟୋଟାଲ ବୁଝବାର୍ ନାଇଁ। ସବୁବେଲେ ସେ ରାଧାର ଚେହେରା ମୋର ଆଖିରେ ଝୁଲି ଯାଉଛି ସୟନୀ। ମୁଇଁ ମରିଯିମି, ତାକର ବିନା ନାଇଁ ରହିପାରେ ସୟନୀ। ରାଧା ଲାଗି? ହଁ ସୟନୀ। ମାମୁଁ, ମୁଇଁ ଯେ କାଁ କଥା କହେବାରେ ବୋଲଛେ, ମୋର ଛୁଆ ପିଲା ଛାଡ଼ି ଛୁଡ଼ା କରି ଆଇଛେଁ ଦେଖ ତ। ଘର ଦୁଆର ମେଲା କରି। ମୁଇଁ ପରା ଯିମି, ହେ ରାଧାକେ ଡାକି ଆନମି ଯେ ହେତି ଲାଗି ଡାକି ଦେଇଛେ। ଆଗୋ ବାବୁ, ମୁଇଁ ନାଇଁ ଯାଇପାରେ। କାଁ ହେଲା ସୟନୀ? ମୋର ଛୁଆ ପିଲା ଘର। ତମେ ନାଇଁ ଗଲେ ମୁଇଁ ମରିଯିମି ସୟନୀ। ହଁ ଗୋ, ତୁମେ କୃଷ୍ଣଚନ୍ଦ୍ର ଭଗବାନକେ କାଣା ବୋଲଛେ? ସୟନୀ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ ଭଲ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା କହେତ। ନାଇଁ ରେ, ହେ ଛୁଆ କୃଷ୍ଣଟେ ଆଇଥିଲା ଯେ ଭଲ ଭଲ କଥା, ଅଇନ ଅଇନ କଥା କହୁଛେ ବୋଲତେ, କଥା ପକାତେ ଗାଁ ମାତି। ନି, ମୋର ମାଇ ଲାଗି ମରିଯିମି, ହଜି ଯିମି, ବିଷ ଖାଇମି। ଇ ଭଗବାନମାନେ ଏନ୍ତା କାମ କଲେ, ଆମର ନରମୁଷ ମାନେ କାଣା ଶିକ୍ଷା ଲାଭ ପାଇବେ, କଣ ଦେଖିଯିମି। ବାବୁରେ ଦେବେ। ଆଚ୍ଛା, ଭଲ କଥା ଗୁଟେ କହିଦେମୁ। କହେମା? କହିଦେମୁ ଭଲ କଥାଟେ। କାଁ ଭଲ କଥା କହେବ କହ ତ? ଆସ ୟା। ଆଗ ସବୁଦିନେ ନାଇଁ ଆସ ଦୂତୀ, ଆଗ ସବୁଦିନେ ନାଇଁ ଆସ ଦୂତୀ। ହଏ, ହଏ। ଏ ଚାରିରି ରାତି ଗୋ ଆମର ଭାବ ପିରତି। ସବୁଦିନେ, ସବୁଦିନେ, ସବୁଦିନେ ନାଇଁ ଆସ ଦୂତୀ। ଦେ ଦାନ୍ତ ଦେଖେଇ ଦେ, ଦେ ଦାନ୍ତ ଦେଖେଇ ଦେ। ସୟନୀ, କାଣା ହେଇଛେ ଜାଣିଛ? କାଣା ଗୋ ବେ? ଇ ଉପରେ ଉପରେ ହସୁଛେ, ମୋର୍ ମନ ହେଲେ ଭିତରେ କାନ୍ଦୁଛେ, ଜାଣିଛ? ଓ, ଭିତରେ ଭିତରେ। ହଁ, ସୟନୀ। ଆଗ ସବୁଦିନେ ନାଇଁ ଆସ ଦୂତୀ। ସେ ମୋର୍ ଭାବ ପିରତି ଗୋ, ଇ ଚାନ୍ଦିନୀ ରାତି। ସବୁଦିନେ ନାଇଁ ଆସ ଦୂତୀ। ଭୋଲା ଭାଇ, ଭୋଲା ଭାଇ, କେନ୍ ଅଛ? ଜଲଦି ଆସ। ମାରିଦେଲା ରେ ମା, ଭୁଲା ଭୁଲି ଗଲା କା ବସ୍। ସତେ ସୈନିକ ଗୋ, ଆଗ ସବୁଦିନେ ନାଇଁ ଆସ ଦୂତୀ। ସବୁଦିନେ, ସବୁଦିନେ, ସବୁଦିନେ ନାଇଁ ଆସ ଦୂତୀ। ସେ ଭାବ ପିରତି ଗୋ ଚାନ୍ଦିନୀ ରାତି ମା, ସବୁଦିନେ, ସବୁଦିନେ, ସବୁଦିନେ ନାଇଁ ଆସ ଦୂତୀ। ସୈନିକ, ଯାଇକରି କାଁ ବୋଲବ ଜାଣିଛ? କାଁ ବୋଲମି ଗୋ ବା? କାଁ ବୋଲମି? ମାଇକେ ମୋର୍ କହ ବୁଝାଇ, ପଠେଇଛେ ମତେ ସେ ନୀଳ ମାଧେଇ। ମାଇକେ ମୋର୍ କହ ବୁଝାଇ, ପଠେଇଛେ ମତେ ସେ ନୀଳ ମାଧେଇ। ତାକର୍ ବିନେ ନାଇଁ ପାରେ ରହି, ମନ କରେ ଜହର ଦେମି ଗୋ ଖାଇ। ଦୂତିକା, ତାକର୍ ବିନେ ନାଇଁ ପାରେ ରହି, ମନ କରେ ଜହର ଦେମି ଗୋ ଖାଇ। କଥା ମାନେ ଦୂତି ପଡ଼ିଛେ ବିପତ୍ତି, ପଡ଼ିଛେ ବିପତ୍ତି, ପଡ଼ିଛେ ବିପତ୍ତି। କଥା ମାନେ ଦୂତି ପଡ଼ିଛେ ବିପତ୍ତି, ପଡ଼ିଛେ ବିପତ୍ତି, ପଡ଼ିଛେ ବିପତ୍ତି। ସଇନି ଗୋ, ଆର୍ ସରକଲ ଫାଟି ଯାଉଛେ ଛାତି। ଆଉ ସରକଲ ଫାଟି ଯାଉଛେ ଛାତି, ସବୁଦିନେ, ସବୁଦିନେ ନାଇଁ ଆସେ ଦୂତୀ। ସବୁ ଭାବ ପିରତି ଗୋ ଦିନ ରାତି, ସବୁଦିନେ, ସବୁଦିନେ ନାଇଁ ଆସେ ଦୂତୀ। ସୟନୀ, ତମେ ଯ, ମୋର୍ ସୁନା ପରେ ଯ। ସୟନୀ ଗୋ। ଦୂତୀ କେ ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ଯଦି ନାଇଁ ଆଣିଦେଲ, ଜାନିଥ, ହଁ। ଆଜି ଉଚକି ହେଇଦେମି। ଏ ମା, ମାରିଦେଲା ରେ ମା। ଇଟା, ଇଟା, ଇଟା ନେବୁ କା ଥାନାକେ ବୋଲଛେଁ। କାଁ ହେଲା ଯେ ବାବୁ? ଇଟା ବରବାଦିଆ ଟେକା ବଲସି ମୁଇଁ। ଜୀବନ ନାଇଁ ଭର। ହଏ ଗୋ, ମୁଇଁ ତ ଯିମି। ତମେ କାଁ ହେଲା ଯେ ମୋର୍ ପଛେ ପଛେ ଯାଉଛ? ହଏ ଗୋ, ତୋର୍ ଲାଗି ଦୁଇ ଦୁଇ ମୁଠା ଖାଉଛୁ ନା ଗୋ। ଦୂତୀ କେ ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ସଜନୀ ରେ, ଦୂତୀ କେ ଗୋ, ମତେ ଆଣି ଦେ ରାଧା ଚନ୍ଦ୍ରମା। ମାରିଦେଲା ରେ ମା। ହେ ଯମୁନା କୂଳରେ ଯାହା ଦେଖିଛେଁ ଯେ, ହେ ଯମୁନା କୂଳରେ ଯାହା ଦେଖିଛେଁ ଯେ ଗୋ, ଯାହା ଦେଖିଛେଁ ଯେ। ସଇନି ଗୋ। We, we. ସେତର କହଲେ ନାଇଁ ସରେ ସେ ଗୁଣ ସୀମା ଗୋ। ସଜନୀ। ଇ ଯେତେବେଲେ ଦେଖବୁ ରାଧା, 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 ରାଧା ହଉଛୁ, କାଁ ହେଲା ଯେ ବାବୁ? ଆହା। ହେସି ବୋ, ତୋର ଆଡ଼େ ଭୁଲ ନାଇଁ ହୋଇ। ହଁ, କହ, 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 ବାବୁ। ସଜନୀ ରେ, ଦୂତୀ କେ ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ଦୂତୀ କେ ଗୋ, ସଜନୀ ରେ, ମତେ ଆଣି ଦେ ରାଧା ଚନ୍ଦ୍ରମା। ହଏ, ହେଟା ରାଧା। ତାକର ଘରକେ ଯା, ଆନିଦେବୁ ବୋଲିକରି ହାତଟା ଲମେଇ ଦେଲେ, ଆର୍ ହେତାକୁ ଲମାଲେ। ଛି, ଛି। ସଜନୀ ରେ, ଦୂତୀ କେ ଗୋ, ମତେ ଆଣି ଦେ ରାଧା ଚନ୍ଦ୍ରମା। ସଜନୀ ରେ, ଦୂତୀ କେ ଗୋ, ମତେ ଆଣି ଦେ ରାଧା ଚନ୍ଦ୍ରମା। ସଇନି ଗୋ। We, we. ଆର୍ କାଣା ହେଇଛେ ଜାନିଛ? ଆର୍ କାଣା ଗୋ ବା? ଆଗୋ ସେ ଜୀବ ମୁହିଁ ପରମ। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ଅଛୁ ଆମେ ଭିନ୍ନ ଭିନ୍ନ। ସଇନି ଗୋ। ଆଗୋ ସେ ଜୀବ ମୁହିଁ ପରମ। ଅଛୁ ଆମେ ଭିନ୍ନ ଭିନ୍ନ ଗୋ ଦୂତୀ, ଅଛୁ ଆମେ ଭିନ୍ନ ଭିନ୍ନ। ଆଗୋ ଜୀବ ପରମକେ ମିଶି ଗୁଟେ ଆତ୍ମା। ଆଗୋ ଜୀବ ପରମକେ ମିଶି ଗୁଟେ ଆତ୍ମା। ସଜନୀ ରେ, ଦୂତୀ କେ ଗୋ, ସଜନୀ ରେ, ଦୂତୀ କେ ଗୋ, ମତେ ଆଣି ଦେ ରାଧା ଚନ୍ଦ୍ରମା। ପାଟିରେ କର୍ଣ୍ଣବୃଦ୍ଧ ହେଇକରି ଆମର ଆଜ୍ଞା ଗୁରୁଜନ ଗୁଟେ କିଛି ମୁଦ୍ରା ଅର୍ପଣ କରିଛନ୍। ତ ସଜନୀ, ଭଗବାନ ତାକେ ସବୁବେଳେ ଭଲ କରି ରଖିଥ, ବଡ଼ ଆନନ୍ଦ କେବା। ହରି ବୋଲ। ବଡ଼ ଭାଇ ପ୍ରେମ ସେ। ହରି ବୋଲ। ବଡ଼ ଭାଇ ପ୍ରେମ ସେ। ହରି ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବଡ଼ ଭାଇ ପ୍ରେମ ସେ। ହରି ହରି ବୋଲ। ତାଙ୍କର ସହ ପରିବାରକୁ ଘଣ୍ଟ ଗୁଡ଼େ ରଖିଥ, ବଡ଼ ଭାଇ ପ୍ରେମ ସେ। ହରି ବୋଲ। ସଜନୀ। We, we. ତମେ ଯାଅ ମୋର ଧନ ପରେ। ହଏ ଗୋ। ତୁମକୁ କେନ୍ତା କରି ବୁଝାଲେ ବୁଝବ? ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ତୁମକୁ କଥାଟେ ପଚରାମି, ଆର୍ ତାରପରେ ଯିମି ବୋଲଛେ। ଆଚ୍ଛା, ମତେ କାଣା ପଚରାବ ଗୋ? ଜାଣା ବି ପଚରେ ନା ଗୋ ମାମୁ। କାଣା ପଚରାବ ଗୋ? ପଚରାଲେ କହେବ। ତୁମେ ତ ଗୋଟେ ଜୀବନ ମରା ଲୋକଟେ ଗୋ। କାଁ ହେଲା ଗୋ? ହେ ରାଧାକେ ମାରବା ଲାଗି ବି ମତେ ଅନେଇ ପଠଉଛେ ନା ଗୋ ମାମୁ। କାଁଥି ଲାଗି କହୁଛେ ଜାନିଛୁ? ଆଗ କଳା କାନୁ ଆର୍ ବାଙ୍କ ଚୁଇଲିଆ। ଆଗ କଥା ଗୁଟେ ଆଝି ମୋର ମନେ ପଡ଼ିଲା। ଇ କଥା ଗୁଟେ ଆଝି ମୋର ମନେ ପଡ଼ିଲା ବା। ହି କଳା କାନୁ ବାଙ୍କ ଚୁଇଲିଆ। ହି କହିବ ବୁଝାଇ ଆହେ ଭାବଗ୍ରାହୀ। ହି କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ହି ନ କହି ପାରିଲେ ତୋର ମହତ ଗଲା ବା। କଳା କାନୁ ବାଙ୍କ ଚୁଲିଆ ଗୋ। କଳା କାନୁ ବାଙ୍କ ଚୁଲିଆ। ଏ ମା। ମାମୁ ଗୋ, ଆଗ କଳା କାନୁ ବାଙ୍କ ଚୁଲିଆ। କଳା କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା ବା। କଳା କାନୁ ଆର୍ ବାଙ୍କ ଚୁଲିଆ ଗୋ। କଳା କାନୁ ଆର୍ ବାଙ୍କ ଚୁଲିଆ। ମାମୁ ଗୋ, କାଣା ପଚରାମି ଜାନିଛ? ଇ କୃଷ୍ଣଚନ୍ଦ୍ର ଭଗବାନ ତ ଏଡ଼କି ଟିକେ ଯେନ୍ଟା କି ସେ ପୁତନା ନାରୀ, ଇ କୃଷ୍ଣଚନ୍ଦ୍ର ଭଗବାନକେ କ୍ଷୀର ଖୁଆବାର ଲାଗି ଆଇଥିଲେ, କିନ୍ତୁ ସେ କୃଷ୍ଣଚନ୍ଦ୍ର ଭଗବାନ ସେ ପୁତନା ନାରୀକେ କାଁଥି ଲାଗି ମାରି ଦେଇଥିଲେ, ସେ କଥାଟେ ପଚରାମି କେ ମାମୁ ଗୋ। ଆଗ ପୁତନାର ପୂର୍ବ ଜନମ। କହିଦେବ ମୋର ମଧୁସୂଦନ ବା, କହିଦେବ ମୋର ମଧୁସୂଦନ। ପୁତନାର ପୂର୍ବ ଜନମ। କହିଦେବ ମଧୁସୂଦନ ବା, କହିଦେବ ମଧୁସୂଦନ। କହିବା ବୁଝାଇ ଆହେ ଭାବଗ୍ରାହୀ। କହିବା ବୁଝାଇ ଆହେ ଭାବଗ୍ରାହୀ। ମାମୁ ଗୋ, ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା। କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ମାମୁ ଗୋ, ବେଲେ ଇ ଜୀବନ ମରା ଲୋକଟେ ନାଇଁ, ସେ ବିଚରି ତାକ ତ କେଡ଼େ ଆହା କରିକରି, ବିଚରା ଭୁକେ ସୁସେ ମରିଛେ ବଏଲା କି କାଣା ଭାବିକରି କହେଲା, କ୍ଷୀର ପାନ ଖୁଆଲା ବେଲକେ, ଇତାର ଥୁତନା ଥି ମାରି ଦେଇଥିଲେ ଇ କୃଷ୍ଣଚନ୍ଦ୍ର ଭଗବାନ ନି କେ ମାମୁ ଗୋ। ଆଗ କହିଦେବ ଇଥିର କାରଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ମାମୁଁ ଗୋ, ଉଗ୍ରେ ବଲେ ପୁରାଣ ଥିବା ପ୍ରମାଣ, ଉଗ୍ରେ ବଲେ ପୁରାଣ ଥିବା ପ୍ରମାଣ ବା। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। ବାବୁ ଗୋ, ବାବୁ। ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ଯେନ୍ କଥା ପଚରିଛେଁ, ଇ କଥା ଯଦି କହିଲେ ବୋଇଲେ ବିଶ୍ୱାସ କରମି କୃଷ୍ଣଚନ୍ଦ୍ର ଭଗବାନ ବୋଲିକିରି। ସତେ ଗୋ? ସତେ ଗୋ, ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। କଥା କହିଦେଲେ ତ ବାବୁରେ, କହିଦେମା ତ ବାବୁରେ। ଠିକ ଅଛେ, ତାହେଲେ ତୁମେ ଶୁଣ। କହ, କହ। ଯେ କଥା କହିଲେ ଯିବ ତମର ମାଇକା ଆନିଦେବ। ହଁ, କଥା କହ ତାକୁ। ଆଗ ଶୁଣ ଶୁଣ ଦୂତୀ ସହୀ, ଶୁଣ ପ୍ରଶ୍ନ ଉତ୍ତର। ଏ ଶୁଣ ଶୁଣ ଦୂତୀ ସହୀ, ଶୁଣ ଏଥର। ଆଗ ଶୁଣ ଶୁଣ ଯଦି ତୁମର ପ୍ରଶ୍ନ ଉତ୍ତର। ବୁଝାଇ କହୁଛି ଶୁଣ ପ୍ରଶ୍ନ ଉତ୍ତର। ବୁଝାଇ କହୁଛି ଶୁଣ ପ୍ରଶ୍ନ ଉତ୍ତର। ତ ବାବୁ ହୋ, ଶୁଣ ଶୁଣ ଦୂତୀ ସହୀ, ଶୁଣ ରେ ଥର। ପଚାରିଲେ ପ୍ରଶ୍ନ ଏବେ ଶୁଣ ଏଥର। ବୁଝାଇ କହିବି ଆଲୋ ସଜନୀ ମୋର। ଆରେ ବୁଝାଇ କହିବି ଆଗ ସଜନୀ ମୋର। ସ୍ୱର୍ଗର ମିନକା ଅଟେ ସେହି ପୁତୁନା। ସ୍ୱର୍ଗର ମେନକା ଅଟେ ସେହି ପୁତନା। ସ୍ୱର୍ଗର ମେନକା ଅଟେ ସେହି ପୁତନା। ବୁଝାଇ କହୁଛି ଆଗ ଦୂତିକା ଶୁନା। ବୁଝାଇ କହୁଛି ଆଗ ଦୂତିକା ଶୁନା। ଆରେ କାଣା ହେଇଥିଲେ ଜାଣିଛ? ଆଗ ଇନ୍ଦ୍ର ସଭାରେ ନୃତ୍ୟ କରୁ ଜେଠିମା। ଅଙ୍ଗରୁ ବସ୍ତ୍ର ତାର ଖସରି ଗଲା। ଇନ୍ଦ୍ର ସଭାରେ ଆଗ ନୃତ୍ୟ କରୁ ଜେଠିମା। ଅଙ୍ଗରୁ ବସ୍ତ୍ର ତାର ଖସରି ଗଲା। ତେଣୁ ଇନ୍ଦ୍ର ତାକୁ ଶାପ ବିହିଲେ। ଅସୁରୁଣୀ ହେବୁ ବୋଲି ତ କହିଲେ। ଅସୁରୁଣୀ ହେବୁ ବୋଲି ତାକୁ କହିଲେ। ତେଣୁ କରି ଦ୍ୱାପରେ ସେ ଜନମ ନେଲା। ଏ ପୁତୁଣା ରୂପରେ ତାହା ଅସୁରିଣୀ ହେଲା। ଆଜ୍ଞା ଗୁଟେ ଆସିକରି ଏବଂ ଗୁରୁଜନ ଗୁଟେ ଆସିକରି ଦୂତୀ ଏବଂ କୃଷ୍ଣ ବାସୁଦେବ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ, ବଡ଼ ଆନନ୍ଦ କେବା। बोलो भाई प्रेम से। ତାଙ୍କର ସହ ପରିବାରକୁ ଘଣ୍ଟ ଗୁଡ଼େଇ ରଖିଥାଉ, ବଡ଼ ଆନନ୍ଦ କେବା। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ହୋ, ବଡ଼ ଆନନ୍ଦ କେବା। बोलो भाई प्रेम से। ଆର୍ କାଣା ହେଇଥିଲେ ଜାନୁ? ଏହି ସର୍ପ ଯେତେବେଲେ ଇନ୍ଦ୍ର ବିହିଲେ, ମେନକା ଯେ ତାକୁ ରଦଲି କରିଲେ। ଏହି ସର୍ପ ଯେବେ ଇନ୍ଦ୍ର ତାକୁ ବିହିଲେ, ମେନକା ପାଦ ତଲେ ଅଲି କରିଲେ। ଶାପ ତ ଦେଲ ପ୍ରଭୁ ହେଲା ସ୍ୱୀକାର, କେମନ୍ତେ ମୁକୁତି ପାଇବି ହେନ ନିସ୍ତାର। କେମନ୍ତେ ମୁକୁତି ପାଇବି କହ ଉତ୍ତର। ତ ଯେତେବେଲେ ପଚରିଛନ୍, ହେ ପ୍ରଭୁ, ମତେ ତ ସାପ ବିହିଲ, ହେଲେ ଇଟା ଉତ୍ତର, ଏଥିରୁ ମୁକ୍ତି କେନ୍ତା ପାଇମି ବୋଲିଛନ୍। ସେ ବେଲେ ଇନ୍ଦ୍ରଦେବ କହିଛନ୍, କାଁ ବୋଲି? ଆଗୋ ସ୍ତନରେ ତ ବିଷ ସତେ ରହିବ ଜାଣା। ମାତା ରୂପେ କ୍ଷୀର ତୁ ଦେବୁ ଗୋ ପୁଣ। ତୋର କ୍ଷୀର ଖାଇ ସତେ ତୋତେ ମାରିବ। ଆଗୋ ତୋର କ୍ଷୀର ଖାଇ ସୁନା ତୋତେ ମାରିବ। ତେଣୁ କରି ବୈକୁଣ୍ଠକେ ତମେ ଆସିବ। ଦ୍ୱାପରରେ ଜନ୍ମ ହେବ ସେଇ କୃଷ୍ଣ। ତେଣୁ କରି ତତେ କରିବ ନାଶନ। ସଜନୀ, ଉଆ, ଉଆ। ତମେ ଯେନ୍ କଥା କହେଲ, ହଁ। ଏଇ କଥା କହିଦେଲେ ତୁମେ ହେଲା କେଁ? ମାମୁଁ, ମନକେ ପାଇଲା? କେନ୍ତା ନାଇଁ ହେଲା? ତୋର ହେଲା ବୋଲେ ଦେଖ। ମୋର ହେବାରଟା ହେଲା। ହେଲା ପରେ। ତାହେଲେ ଯ ସଜନୀ। ଯା ଗୋ ବାବୁ। ଉଆ, ଉଆ। ତୁମର ମାଇକେ ଆଜି ଆନିଦେଲି ଯେ ଚଲେ।